ସମ୍ବଲପୁରୀ ଭାଷାକେ ଭଲ୍ ପାଉଥିବାର ମୋର୍ ଦାଦା, ଭାଇ, ବହେନ୍ ମାନଙ୍କୁ ମୋର୍ ଜୁହାର୍। ଭିଡିଓରେ କେହି ବି ନୂଆ ଅଛନ୍ ବେଲେ ପ୍ଲିଜ୍ ଲାଇକ୍ ଆଉ ସବସ୍କ୍ରାଇବ୍ ଟେ କରିଦେବେ। ଆଜିର୍ କଥାନେ କୁକୁଡ଼ା କୁଲିଆ ଦୁଇ ମିତ। କୁକୁଡ଼ା ଆର୍ କୁଲିଆ ଦୁଇ ମିତ, ସାଙ୍ଗେ ଚରାବୁଲା କରନ୍। କୁକୁଡ଼ାର୍ 10-12ଟା ଚିଅଁ। ସେ ଚିଅଁମାନେ ବି କୁଲିଆକେ ମାମୁଁ ମାମୁଁ ବୋଲି ଡାକନ୍। ଦିନେ କୁଲିଆ ଚରୁ ଚରୁ କନ୍ଦା ବାଏର୍ଟେ ଦେଖ୍ସି। ସେଦିନର୍ ଅଡୁବେଲେ ଆସି କୁକୁଡ଼ାକେ କହେସି, "ମିତ, ମୁଇଁ କନ୍ଦା ବାଏର୍ ଗୁଟେ ଦେଖିଛେଁ। କାଏଁ ସୁନ୍ଦର୍ ହେଇ କନ୍ଦା ବସିଛେ। ଗୁଟେ ବୁନ୍ଦ୍ ଉଖଡ଼େଇ ନେଲେ କେତେଟେ କନ୍ଦା ବାହାରୁଛେ। ସେ କନ୍ଦା କେତନି ସୁଆଦ୍।" କୁକୁଡ଼ା କହେସି, "ସତେ କେଁ ମିତ? ହେଲେ ଯଦି ବାଏର୍ର ମାଲିକ୍ ଆମ୍କୁ ଦେଖିନେବା ହେଲେ ଧୁର୍କୁଟା ପିଟ୍ବା।" କୁଲିଆ କହେସି, "ସେ କଥା ତମେ ମୋର୍ ଉପରେ ଛାଡ଼ିଦିଅ। ମୁଇଁ କାଲି ଯାଇ ବାଏର୍ ପାଖେ ଜୁଗିଥିମି। ଯେନ୍ତା ବାଏର୍ର ମାଲିକ୍ ଘର୍କେ ଯିବା, ମୁଇଁ ତମ୍କୁ ଡାକି ଆଇମି। ତୁମେ ସଜ୍ ହେଇଥିବ। ସାଙ୍ଗ୍ ହେଇ କନ୍ଦା କୁଡ଼ି ଯିମା।" କୁକୁଡ଼ା ହଁ କର୍ସି। ଦଶମାନିଆ କୁଣ୍ଡଲିଟେ ସଜ୍ କରିଥିସି। ହେତ୍କେ କୁଲିଆ ଛିନା ଛକା ଦେଖି କୁକୁଡ଼ାକେ ଡାକି ଆଇସି। ଦୁଇ ମିତ ସାଙ୍ଗ୍ ହେଇ କନ୍ଦା କୁଡ଼ି ଯାଏସନ୍। କୁକୁଡ଼ାର୍ ତ ଇଛେରାବାର୍ ଅଭ୍ୟାସ୍, ଛନ୍ ଘଡ଼ିକେ ଟୁପେ କନ୍ଦା କୁଡ଼ି ପକାସି। କୁଲିଆ ତର୍ସର୍ ଚାଏର୍ ପାଞ୍ଚଟା କନ୍ଦା ଇଛେରାସି। ବାଏର୍ ମାଲିକ୍ ଆଏବାର୍ ସମିଆ ହେଲାନ ବୋଲି ଦୁଇ ମିତ ପଲେଇ ଆଏସନ୍। କୁଲିଆ ଚାଏର୍ ପାଞ୍ଚଟା କନ୍ଦାକେ କଚା ଖାଇଦେସି। କୁକୁଡ଼ା ନୁନ୍ ଖଣେ ଦେଇ ସବୁ କନ୍ଦାକେ ସିଝାସି। ଚିଅଁମାନେ ସୁଆଦ୍ ସୁଆଦ୍ ବୋଲି ତାସ୍ନେ ତାସ୍ନେ ଖାଇନେସନ୍। ଆର୍ ତାର୍ ମା'କେ କହୁଥନ୍, "ମା, କାଲି ଆମ୍କୁ ଏନ୍ତା କନ୍ଦା ଆର୍ ଆନିଦେବୁ।" ଏନ୍ତା କଥାବାର୍ତ୍ତା ହେଇ କୁକୁଡ଼ା ମାଇ ପିଲା ବସି କରି କନ୍ଦା ଖାଉଥିସନ୍। ସଞ୍ଜବେଲିଆର୍ କଥା। କୁଲିଆ ଟହଲି ଟହଲି କୁକୁଡ଼ା ଘର୍କେ ବୁଲି ଆଇସି। କୁକୁଡ଼ା ବସ ମିତ, ବସ କହି କନ୍ଦା ତାସ୍ନେ ଖାଏବାକେ ଦେସି। କୁଲିଆ ଖଣେ କନ୍ଦା ଖାଇସି। କେତେ ସୁଆଦ୍! ଛନ୍ ଘଡ଼ିକେ ଚାଟି ପୁଛି କରି ସବୁ କନ୍ଦା ଖାଇଦେସି। ଆର୍ ମନେ ମନ୍ ଭାବ୍ସି, ଇଟାର୍ କନ୍ଦା ଏତେ ସୁଆଦ୍ ବଇଲେ ଇ କୁକୁଡ଼ା ଖାଇଲେ କେତେ ସୁଆଦ୍ କହି ବୁଦ୍ଧିଟେ ପାଞ୍ଚି କହେସି, "ମିତ, କାଲ୍କେ ଫେର୍ କନ୍ଦା କୁଡ଼ି ଯିମା।" କୁକୁଡ଼ା କାଏଁ ଜାନେ ଲନ୍ଦର୍ ଫନ୍ଦର୍, ହଁ କର୍ସି। ହେତ୍କେ ଆର ଦିନ ଦୁଇ ମିତ ଫେର୍ କନ୍ଦା କୁଡ଼ି ଯାଏସନ୍। ସେଦିନର୍ ଏନ୍ତା କୁକୁଡ଼ା କେତେ ଜଲ୍ଦି ଟୁପେ କନ୍ଦା କୁଡ଼୍ସି। କୁଲିଆ ଦୁଇ ଚାଏର୍ ଖଣ୍ ଧରି ପଛେ ପଛେ ଚାଲୁଥିସି। ଠିକ୍ ବତର୍ ଦେଖି କୁକୁଡ଼ାର୍ ସଏଁକ୍କେ ଚାବି ଦେସି ଯେ ଛଟ୍ପଟ୍ କରି କୁକୁଡ଼ା ମରି ଯାଏସି। ହେତ୍କେ ମିଛୁଆ କୁଲିଆ ସେ ମଲା କୁକୁଡ଼ାକେ ଧରି ମିଛେ ମିଛେ କାନ୍ଦି କାନ୍ଦି ମଲା କୁକୁଡ଼ାକେ ଧରିକରି ଚିଅଁମାନକର୍ ପାସ୍କେ ନେସି। ଚିଅଁମାନେ ତାର୍ ମା ମରିଛେ ଦେଖି ଚିଁ ଚିଁ କରି ରଢ଼ି ବୁବାଲି ପାରି କାନ୍ଦସନ୍। ତାର୍ ପରେ କୁଲିଆ ବୁଝାସି, "ନାଇଁ କାନ୍ଦରେ ଭଞ୍ଜା ବୁଛରାମାନେ, ବାଟେ ଆସୁଥିଲୁଁ ତ ଭଉ ବିଲେଇ ତମର୍ ମା'କେ ମାରିଦେଲା। ତମେମାନେ ତ ସାନ୍ ସାନ୍ ଅଛ, ତମର୍ ମା'କେ ଫିକି ନେଇ ପାରବ କେଁ? ଗୁଟେ ଜୀବନ୍ ହେଇଥିଲୁଁ। ଦିଅ, ମୁଇଁ ତୁମର୍ ମା'କେ ନେଇକରି ତୁପି ଦେମି" କହି ସେ କୁକୁଡ଼ାକେ ନେଇକରି ବାଟେ ଖାଇଦେସି। ଆର୍ ଭାବ୍ସି, ତାର୍ ମା ଏତ୍କି ସୁଆଦ୍ ବଇଲେ ତାର୍ ଛୁଆ ପିଲା କେତେ ନି ସୁଆଦ୍। ଏନ୍ତା କହି ଚିଅଁମାନକର୍ ପାସ୍କେ ଆଇସି। ଚିଅଁମାନେ ଜାନି ପାରସନ୍ କି ତାକର୍ ମା'କେ କୁଲିଆ ମାରିକରି ଖାଇଛେ, ଆର୍ ଏବେ ସେମାନକେ ଖାଏବାର୍ ବୁଦ୍ଧି ପାଞ୍ଚୁଛେ। ଚିଅଁମାନେ ଚାଲାଖ୍ ହେସନ୍। କୁଲିଆ କହେସି, "ଏ ଭଞ୍ଜା ବୁଛରାମାନେ, ତମର୍ ମା ଥିଲା ଯେ ତମନ୍କେ ପେଟ୍ ତଲେ ଶୁଅଉଥିଲା, ଏବେ ତ ଟୁରାଟୁରି ହେଲ, ଆଜି ରାତି କେନ୍ ପାଖେ ଶୁଇବ?" ଚିଅଁମାନେ ଚାଲାଖ୍ ହେଇକରି "କାଏଁ କର୍ମୁ ମାମୁଁ, ହେ କୁଟେନ୍ ସାଲେ ଶୁଇମୁ" ବଲିକରି କହେସନ୍। କୁଲିଆ ଦେଖିକରି ଶୁଇବରେ ପୋହେ କହି ମୁଲ୍କି ହସି ମାରି ଆଏଜ୍ ରାତି ସବକେ ଖାଇମି କହି ଘର୍କେ ଯାଏସି। ଇଆଡ଼େ ଚିଅଁମାନେ କୁହାକୁହି ହେସନ୍, "ଆଜି ଆମେ ହେ ପୁଡ଼ା ଚେପାକେ ଶୁଇମା" କହି ପୁଡ଼ା ଚେପାକେ ରାତି ଶୁଇଥିସନ୍। ଠିକ୍ ଅଧା ରାତିଆକେ କୁଲିଆ ଆଇସି। କୁଟେନ୍ ସାଲେ ଟାମ୍ଡ଼ି ହେସି ଯେ କିଛି ନାଇଁ ପାଇ ପଲାସି। ଚିଅଁମାନେ ପୁଡ଼ା ଚେପାକେ ଲୁକି ସବୁ ଦେଖୁଥିସନ୍। ଆର ଦିନର୍ ସକାଲେ ଆଜି ବଞ୍ଚଲୁଁ ରେ ବୁଆ କହି ନୁରି ଘାଁଟି ଖାଏଲେ। ଠିକ୍ ବେଲ୍ ବୁଡ଼ିଆକେ ଫେର୍ କୁଲିଆ ଆଇସି ଆର୍ ପଚରାସି, "ଏ ଭଞ୍ଜା ବୁଛରାମାନେ, ଆଜି କେନ୍ ପାଖେ ଶୁଇବ?" ଚିଅଁମାନେ କହେସନ୍, "ଆର୍ କେନ୍ ପାଖେ ଶୁଇମୁ ମାମୁଁ? ହେ ପୁଡ଼ା ଚେପାକେ ଶୁଇମୁ।" କହି ସେଦିନ ରାତି ଚୁଇଲ୍ ମୁଡ଼େ ସବୁ ଶୁଇଥିସନ୍। ଫେର୍ କୁଲିଆ ଅଧା ରାତି ଆଏସି। ପୁଡ଼ା ଚେପା ଖୁଜା ନୁରା କରସି ଯେ ଛୁଚାଟା ଥୁତିଆ ହେଇ ପଲାସି। ଆର ଦିନ ଆସି ଫେର୍ ପଚରାସି, "ଆଜି କେନ୍ନେ ଶୁଇବ ରେ ଭଞ୍ଜା ବୁଛରା?" ବଇଲେ ଚିଅଁମାନେ କହେସନ୍, "ଆର୍ କେନ୍ନ ଶୁଇମୁ ମାମୁଁ? ହେ ଅନ୍ତୁର୍ କୁଣେ ଶୁଇମୁ" କହି ସେଦିନ ଚିଅଁ ସବୁ ମଚା ଉପରେ ଶୁଇଥିସନ୍। ଫେର୍ କୁଲିଆ ଅଧା ରାତି ଆଇସି। "ଆଜି ଯେନ୍ତା ହେଲେ ଚିଅଁମାନକେ ଖାଇମି, ଟୁରାଟୁରି ମତେ ଠଗି ନେଉଚନ୍" କହି ଅନ୍ତୁର୍ କୁଣକେ ଯାଇସି। ଚିଅଁମାନେ ନାଇଁନ। ହେତ୍କେ ଘର୍ ଯାକ ଖୁଜ୍ସି। ଖୁଜି ଖୁଜି ମଚା ଉପରେ ଦେଖା ପାଇସି। ସବୁ ଚିଅଁକେ ଖାଇଦେସି। ଗୁଟେ ଚିଅଁ ବଞ୍ଚସି। ସେ ବିଚରା ଛୁଟାଟା। ସେ କୁଲିଆକେ କହିସି, "ମୋର୍ ମା'କେ ଖାଇଲୁ, ମୋର୍ ଭାଇ ଭଏନ୍ ସବକେ ଖାଇଲୁ, ତୋର୍ ପେଟ୍ ନାଇଁ ପୁର୍ଲା। ମୁଇଁ ତ ଛୁଟାକେଲା ଲୋକ୍, ସେଥିନେ ଛୋଟ୍ ଚିଅଁଟେ, ମତେ ଏବେ ଖାଇ କାଏଁ ଲାଭ୍ ପାଇବୁ? ବରଂ ତୋର୍ ଘରକେ ନେଇ ପୋଷିଥିବୁ, ମୁଇଁ ବଡ଼୍ ହେଲେ ଖାଇବୁ।" କଥାଟା କୁଲିଆର୍ ମନ୍କେ ପାଇସି। ସେ ଛୁଟା ଚିଅଁକେ ଘରକେ ନେଇକରି ପୋଷ୍ସି। ଧୀରେ ଧୀରେ ସେ ଛୁଟା ଚିଅଁ ଲାଲ୍ ତର୍ ତର୍ ବଡ଼୍ ଝଲିଆ ଗଞ୍ଜାଟେ ହେସି। କକରେ କଁ କଲେ କୁଲିଆର୍ ଘର୍ ଦନକି ଯାଉଥିସି। ଦିନେ କୁଲିଆ ଚରି ବୁଲି କରି ଆସି କହେସି, "ମୁଇଁ ଆଜି ତତେ ଖାଇମି।" ଝଲିଆ ଗଞ୍ଜା କହେସି, "ଖାଇବୁ ଯେ ମାମୁଁ, ହେମାଡ଼େ ଖାଇଲେ କାଏଁ ସୁଆଦ୍ ପାଇବୁ? ତୁଇ ଗୁଟେ କାମ୍ କର୍। ଚୁଇଲ୍ ଜଲେଇ କରି ତାର୍ ଉପରେ କଢ଼େଇ ଗୁଟକେ ତେଲ୍ ଦେଇକରି ବସେଇ ଦେଇଥିବୁ। ତୋର୍ ଚରି କରି ଆଏଲା ବେଲ୍କେ ମୁଇଁ ଲାଲ୍ କରି ତେଲେ ପଡ଼ିକରି ଭାଜି ହେଇଥିମି। ତୁଇ ଆଏଲେ ସୁଆଦ୍ କରି ଖାଇବୁ।" କୁଲିଆ ହଁ କରି କୁକଡ଼ାର୍ କଏଲା ହିସାବେ କୁକଡ଼ାକେ କବାଟ୍ ଦେଇ ତେଲ୍ କଢ଼େଇ ବସେଇ ଦେଇ ଚରି ଯାଏସି। କୁକଡ଼ା ଠିକ୍ ତେଲ୍ କଢ଼େଇର ସୁତ୍ରେ ଛାଏନ୍ ଉପରୁ କଣା ଗୁଟେ କରସି। ରେଙ୍ଗଟା ଗୁଡ଼ି, ଉଇ ମାଏଟ୍ ଆର୍ ତାର୍ କେତେଟା ପଏଁକ୍‌କେ ପକେଇ ଦେସି। ସବୁ ତେଲେ କଡ଼କଡ଼ି କରି ଲାଲ୍ ଦିଶୁଥିସି। କୁଲିଆ ଚରି କରି ଆଇସି। କବାଟ୍ କାଢ଼ି କରି ଦେଖ୍ସି ଯେ କଢ଼େଇରେ ଲାଲ୍ ହେଇକରି ସିଝୁଛେ। ଟିକେ ଖାଇ ଦେଖ୍ସି। କହେସି, "ଗଞ୍ଜା ସତ୍ କହୁଥିଲା। ସତେ ତେଲେ ପଡ଼ିକରି କେତେ ସୁଆଦ୍ ଲାଗୁଛେ" କହି ଯେନ୍ତା ଦୁଇ ଗରସା ଖାଇସି, ରେଙ୍ଗଟା ଗୁଡ଼ିର୍ ମାଡ଼େ ରଚୋ ରଚୋ ତାର୍ ସବୁ ଦାଁତ୍ ଝଡ଼ି ଯାଏସି। ଛାଏନ୍ ଉପରେ ଥାଇ ଗଞ୍ଜା ସବୁ ଦେଖୁଥିସି ଆର୍ କହେସି, "ମୋର୍ ମା'କେ ଖାଇଲୁ, ମୋର୍ ଭାଇ ଭଏନ୍ ସବକେ ଖାଇଲୁ, ଇ ରେଙ୍ଗଟା ଗୁଡ଼ିକେ ଖା, ଆର୍ ଦାଁତ୍‌ମାନକେ ଏବେ ଗନୁଥା।" କୁଲିଆ ରିସେ ଥରଥର ହେଇ ଗଞ୍ଜାକେ ନରଦେଇ ନେସି। ଗଞ୍ଜା ଉଡ଼ି ଉଡ଼ି ଜଙ୍ଗଲକେ ପଲାସି। ସେଦିନୁ ଝାର୍ କୁକୁଡ଼ା ହେଇ ରହେସି।